ଜୁହାର ସମସ୍ତଙ୍କୁ, ମୁଇଁ ଅନୁ ଆପଣମାନଙ୍କୁ ସ୍ୱାଗତ କରୁଛେଁ ଆଜିର୍ ଆର୍ ଗୁଟେ ନ୍ୟୁ ଭିଡ଼ିଓରେ। ତ ଆଜି ବନାମା ଫିର୍ ଥରେ ସେମିର୍ ଗୁଟେ ଟେଷ୍ଟି ରେସିପି। ଆଉ ସେମିକେ ଭଲସେ ବାଛି ବୁଛା କରି ଧୁଇ କରି ଦେଖୁନ୍, ରଖା ହେଇଥିଲା। ଆଉ ତେଲ୍ ଗରମ୍ ହେଲା ପରେ ଦିଆହେଲା। ତାପରେ ତାହାକେ ଟିକେ ଭାଜ୍ମା। ଆଉ ବାଇଗନ୍ ଟିକେ ବି ଦେମା, ବାଇଗନ୍ ଟିକେ ନାଇଁ ଦେଲେ ବି ସେମି ଭଲ୍ ନାଇଁ ଲାଗେ। ବାଇଗନ୍‌କେ ବି ଭଲସେ ଧୁଇ ଧୁଆ କରି କାଟି କରି ରଖା ହେଇଛେ, ତ ତାହାକେ ଦେଇଦେମା। ଆଉ ଭଲସେ ଟିକେ ଭାଜ୍ମା। ତ ଦେଖୁନ୍, ଟେଷ୍ଟ ହିସାବରେ ଦିଆହେଲା ନୁନ୍। ନୁନ୍ ଦେଲେ ଜଲ୍ଦି ସିଝି ଯାଏସି, ତ ହେଥିର୍ ଲାଗି ନୁନ୍ ଦିଆହେଲା। ସେମିକେ ବି ସିଝାସନ୍ ଯେ, ବାକି ନାଇଁ ସିଝେ, ଭାଜ୍ଲେ ତାର୍ ଟେଷ୍ଟ ଗୁଟେ ନିଆରା, ମସ୍ତ ଲାଗ୍ସି। ନାଇଁ ହେଲେ ସେମିକେ ଟିକେ ସିଝେଇ କରି ରାନ୍ଧ୍ଲେ ବି ଭଲ୍ ଲାଗ୍ସି। ବାକି ଆଜି ଡାଇରେକ୍ଟ ରନ୍ଧା ହଉଛେ, ଦେଖମା ଟେଷ୍ଟ କେନ୍ତା ଲାଗ୍ବା ଯେ। ସେମି ପୁରା ଟିକେ କଷିଟା, ମଞ୍ଜି ହେଲା ସେମି ମସ୍ତ ଲାଗ୍ସି, ବାକି ଏବେ ତ ନାଇଁ ମିଲବାର୍ ନ, ଏବେ ବହୁତ କମ୍ ମାର୍କେଟ୍‌କେ ଆସୁଛେ। ଭାଜ୍ଲେ ବି ଭଲ୍ ଲାଗ୍ସି। ବାକି ଆଜି ଟିକେ ବନାମା ବେସର୍। ବେସର୍ ତ ପୁରା ମସ୍ତ ଲାଗ୍ସି। ଯେନ୍‌ମାନେ ବେସର୍ ନି ଖାନ୍, ସେମାନେ ଏନ୍ତା ଭାଜିକିନା ଖାଏସନ୍। ତ ଭଲସେ ଟିକେ ଭାଜ୍ମା। ବାଇଗନ୍ ତ ଜଲ୍ଦି ଭାଜି ହେଇଯିବା, ବାକି ସେମି ଟିକେ ଭାଜି ହେବାର୍ ଲାଗି ଟିକେ ଲେଟ୍ ଲାଗ୍ସି। ହେଥିର୍ ଲାଗି କିଛି ଲୋକ୍ ଅଛନ୍, ଲେଟ୍ ହେଇଯିବା, ଜଲ୍ଦି ରାନ୍ଧବାର୍ ଥିବା ବେଲେ ସିଝେଇ ଦେସନ୍ ଆଉ କମ୍ ଟାଇମ୍ ଭିତରେ ରେଡ଼ି ହେଇଯାଏସି। ତ ଏବେ ଦେଖୁନ୍, ଦିଆହେଲା ବାଇଗନ୍, ଆଉ ଭଲସେ ଟିକେ ବାଇଗନ୍‌କେ ବି ଭାଜ୍ମା। ତାପରେ ବାଇଗନ୍ ଭାଜି ହେଇଗଲା ପରେ ବେସର୍‌କେ ଦେଇଦେମା। ତ ଫ୍ରେଣ୍ଡସ୍, ଦେଖୁନ୍, ବାଇଗନ୍ ଭାଜି ହେଇଗଲାନ। ତ ଏବେ ଦେଇଦେମା ବେସର୍, ଆଉ ବେସର୍‌ରେ ବଟା ହେଇଛେ ଜିରା, ସୁର୍ଷୋ ଆଉ ଲେସୁନ୍ ବଟା ହେଇଛେ, ଆଉ ହଲ୍ଦି ଆଉ ମିର୍ଚା ଗୁଣ୍ଡ ଦେମା। ମିର୍ଚା ତ ବଟା ନାଇଁ ହେଇ, ଛୁଆମାନେ ଖାଇବେ କହିକିନା ହେଥିର୍ ଲାଗି ଗୁଣ୍ଡ ଦିଆହେସି, ଆଉ ହଲ୍ଦି ବି ଗୁଣ୍ଡ ଦିଆହେସି। ତ ତାହାକେ ଟିକେ ଭଲସେ ନୁନ୍, ମିର୍ଚା ଗୁଣ୍ଡ ଆଉ ହଲ୍ଦି ଗୁଣ୍ଡ ଦେଇକରି ଭଲସେ ଟିକେ ଭାଜ୍ମା। କିଛି ଟାଇମ୍ ଭାଜ୍ଲା ପରେ ରେଡ଼ି ହେଇଯିବା ଆମର୍ ଡେଲିସିୟସ୍ ସେମି ବେସର୍। ତ ଦେଖୁନ୍, ଦିଆହେଲା ମିର୍ଚା ଗୁଣ୍ଡ, ତାପରେ ହଲ୍ଦି ଗୁଣ୍ଡ, ଆଉ ଇଟା ହିଙ୍ଗ୍ ଟିକେ ଦିଆହେଲା। ତାପରେ ଭଲସେ ଟିକେ ଫ୍ରାଏ କର୍ମା। ତ ଫ୍ରେଣ୍ଡସ୍, ଦେଖୁନ୍, କିଛି ଟାଇମ୍ ଗଲା ପରେ ଫାଇନାଲି ଫୁଟିଗଲା ସେମି ଆଉ ରେଡ଼ି ହେଇଗଲାନ। ତ ଏବେ ଦେଇଦେମା ଟିକେ ଧନିଆ ପତର୍, ଆଉ ଧନିଆ ପତର୍ ନାଇଁ ଦେଲେ ଭଲ୍ ନାଇଁ ଲାଗେ। ତ ଧନିଆ ପତର୍ ଦେଲେ ଫ୍ଲେଭର୍ ଲାଗି ତା ମସ୍ତ ଲାଗ୍ସି। ତ ଇଟା ତ ଥିଲା ଆଜିର ଲଞ୍ଚର ରେସିପି। ଆଉ ଆଜିର୍ ଭିଡ଼ିଓକେ ଏତ୍କିରେ ରଖୁଛେଁ। ଦେଖାମା ଫିର୍ ଆର୍ ଗୁଟେ ନୂଆ ଭିଡ଼ିଓରେ ଆଉ ନୂଆ ରେସିପିରେ। ତ ସେମି ବେସର୍ ବି ଇଟା ବହୁତ ଦିନ ପରେ ହେଲା। ତ ନୂଆ ଷ୍ଟାଇଲ୍ରେ ବି ହେଲା, ଡାଇରେକ୍ଟ ରନ୍ଧା ହେଲା। ନାଇଁ ହେଲେ ଅଲଗା ଦିନ ଟିକେ ସିଝେଇକିନା ରନ୍ଧା ହେସି, ଆଜି ଡାଇରେକ୍ଟ ରନ୍ଧା ହେଲା। ତ ଦେଖୁନ୍, ରେଡ଼ି ହେଇଗଲା ଆମର୍ ସେମି ତୁନ୍। Thank you for watching. Bye bye.